ବର୍ତ୍ତମାନ 2024ର ନୂଆ ଭୋଟର ଲିଷ୍ଟ ଆସିଯାଇଛେ, ଯେନ୍ଟାକି ଆପଣମାନେ ଆପଣଙ୍କର ଗାଁର ନୂଆ ଭୋଟର ଲିଷ୍ଟକେ ଡାଉନଲୋଡ୍ କରିପାରବେ ଆର୍ ଜାଣିପାରବେ ଯେ ଆପଣଙ୍କର ଗାଁରେ କେତେ ନୂଆ ଭୋଟର ରହିଛନ୍, ତାର୍ ସାଙ୍ଗେ ସାଙ୍ଗେ ଟୋଟାଲ ଭୋଟର କେତେ ରହିଛନ୍, ତାର୍ ସାଙ୍ଗେ ସାଙ୍ଗେ ଆପଣଙ୍କର ଗାଁରେ କେତେ ପୁରୁଷ ଭୋଟର ରହିଛନ୍, କେତେ ଆପଣଙ୍କର ସ୍ତ୍ରୀ ଭୋଟର ରହିଛନ୍, ସବୁ କିଛି ଆପଣ ଚେକ୍ କରିକରି ଜାଣିପାରବେ। ଆରୁ ଆପଣଙ୍କର ନାଁ ସେ ଭୋଟର ଲିଷ୍ଟରେ ଅଛେ କି ନାଇଁ ଯେ ସେଟା ବି ଆପଣମାନେ ଚେକ୍ କରିକରି ଜାଣିପାରବେ, ଯେନ୍ଟାକି ଆପଣଙ୍କୁ ଡାଉନଲୋଡ୍ କରବାକେ ପଡ଼ବା। କେନ୍ତା କରି ଆପଣ ଡାଉନଲୋଡ୍ କରିପାରବେ, ଯେନ୍ଟାକି ନୂଆ ପ୍ରୋସେସ୍ ରହିଛେ, ଇ ଭିଡିଓ ମାଧ୍ୟମରେ ଆପଣମାନଙ୍କୁ ମୁଇଁ ପୁରା ଫୁଲ୍ ପ୍ରୋସେସ୍ ବତାମି। ସେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଥିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇକରି ଅଲ୍ ନୋଟିଫିକେସନ୍କେ ଅନ୍ କରିଦଉନ୍ ଯେ ଗଭର୍ନମେଣ୍ଟର ଯାହା ବି ଅପଡେଟ୍ ଯୋଜନା ଆସବା, ଆପଣମାନେ ଇ ଚ୍ୟାନେଲ୍ ମାଧ୍ୟମରେ ପହେଲା ଜାଣିପାରବେ। ପହେଲା ଆପଣମାନେ କାଣା କରବେ, ଆପଣଙ୍କର ମୋବାଇଲର ଯେକୌଣସି ଗୁଟେ ବ୍ରାଉଜରକେ ଓପନ୍ କରିଦେବେ। ବ୍ରାଉଜରକେ ଓପନ୍ କରିଦେଲା ପରେ ସେନ ଆପଣମାନେ କାଣା କରବେ, ସର୍ଚ୍ଚ କରିଦେବେ voter list. Voter list download ଲେଖିକରି ଆପଣମାନେ ସର୍ଚ୍ଚ କରିଦେବେ। ଦେଖୁନ୍, ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଯଦି ଭିଡିଓକେ ଲାଷ୍ଟ ତକ୍ ନାଇଁ ଦେଖିବେ ବେଲେ ଆପଣମାନେ ଜାଣି ନାଇଁ ପାରନ୍। ଯଦି ମଝିରେ ଆପଣମାନେ ସ୍କିପ୍ କରିଦଉଛନ୍ ବେଲେ, କାଏଁଥିର୍ ଲାଗି ବେଲେ ନୂଆ ପ୍ରୋସେସ୍ ରହିଛେ, ମଝିରେ ସ୍କିପ୍ କରିଦେଲେ ଆପଣମାନେ ଜାଣି ନାଇଁ ପାରନ୍। ସେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ତାପରେ ଦେଖୁନ୍ କାଣା କରବେ, ଭୋଟର ଲିଷ୍ଟ ଡାଉନଲୋଡ୍ ଲେଖିକରି ସର୍ଚ୍ଚ କରିଦେଲେ। ସର୍ଚ୍ଚ କରିଦେଲା ପରେ ଆପଣଙ୍କର ପହେଲା ଯେନ୍ ଦେଖୁନ୍ ଇନ ଲେଖା ହେଇଛେ ଇଲେକ୍ଟୋରାଲ ରୋଲ୍ ଡାଉନଲୋଡ୍, ଇନୁ କ୍ଲିକ୍ କରିଦେବେ। ଇନୁ ଆପଣମାନେ କ୍ଲିକ୍ କରିଦେଲେ, ଦେଖୁନ୍ ମୁଇଁ ଦେଖେଇ ଦଉଛେଁ, ଇନୁ ଆପଣଙ୍କୁ କ୍ଲିକ୍ କରବାର୍କେ ପଡ଼ବା। କ୍ଲିକ୍ କରିଦେଲା ପରେ ଦେଖୁନ୍ ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟାକି ଆପଣମାନଙ୍କୁ ଇ ସବୁ ଫିଲ୍ଅପ୍ ଫେର୍ କରବାର୍କେ ପଡ଼ବା। ଇନୁ ଆପଣଙ୍କର କାଣା ରହିଛେ, ଷ୍ଟେଟ୍ ରହିଛେ, ତାପରେ ଆପଣଙ୍କର ଡିଷ୍ଟ୍ରିକ୍ଟ ରହିଛେ, ଆସେମ୍ବଲି ରହିଛେ, ତାପରେ ଲାଙ୍ଗୁଏଜ୍ ରହିଛେ, କ୍ୟାପଚା ରହିଛେ। ଇ ସବୁ ଆପଣମାନଙ୍କୁ ଫିଲ୍ଅପ୍ କରବାର୍କେ ପଡ଼ବା, ଯେନ୍ଟାକି ଆପଣଙ୍କୁ ମୁଇଁ ଟିକେ ଜୁମ୍ କରିକରି ଦେଖେଇ ଦଉଛେଁ। ଦେଖୁନ୍, ଇନ ଆପଣଙ୍କର ଷ୍ଟେଟ୍ ନ କ୍ଲିକ୍ କରିଦେଲା ପରେ ସବୁ ଷ୍ଟେଟ୍ ଦେଖୁନ୍ ଇନ ଶୋ କରୁଛେ। ଓଡ଼ିଶାରେ ଆପଣ କ୍ଲିକ୍ କରିଦେବେ। ଓଡ଼ିଶାରେ କ୍ଲିକ୍ କରିଦେଲା ପରେ ଆପଣଙ୍କର ଡିଷ୍ଟ୍ରିକ୍ଟ ଯେନ୍ଟା ହେଇଥିବା ସେ ଡିଷ୍ଟ୍ରିକ୍ଟ ଦେଇଦେବେ। ଦେଖୁନ୍, ଆପଣମାନଙ୍କୁ ମୁଇଁ ଜାଣବାର୍ ଲାଗି ଇଟା ସବୁ ଦେଇଦଉଛେଁ। ପୁରୀ ଡିଷ୍ଟ୍ରିକ୍ଟ ଦେଇଦେଲି। ପୁରୀ ଡିଷ୍ଟ୍ରିକ୍ଟ ଦେଇଦେଲା ପରେ ଆପଣଙ୍କର ଯେନ୍ ଆସେମ୍ବଲି ରହିଛେ ସେ ଆସେମ୍ବଲି ଦେଇଦେବେ। ଆସେମ୍ବଲି ଦେଇଦେଲା ପରେ ଦେଖୁନ୍, ଇନ ଆପଣଙ୍କୁ ମୁଇଁ ଟିକେ ଜୁମ୍ କରିଦଉଛେଁ। ଇନ କ୍ଲିକ୍ କରିଦେବେ ଲାଙ୍ଗୁଏଜ୍ ନ, ଲାଙ୍ଗୁଏଜ୍ରେ ORI ଲେଖିଦେବେ। ORI ଲେଖିଦେଲା ପରେ ଇନ ଦେଖୁନ୍ ଆପଣଙ୍କର ଯେନ୍ କ୍ୟାପଚା ରହିଛେ, ଇ କ୍ୟାପଚାକେ ଆପଣ ଇନ ଫିଲ୍ଅପ୍ କରିଦେବେ। ଆପଣଙ୍କରଟା ଯେନ୍ତା କ୍ୟାପଚା ହେଇଥିବା ସେ କ୍ୟାପଚା ଆପଣ ଦେଇଦେବେ। କ୍ୟାପଚା ଦେଇଦେଲା ପରେ କାଁ କରବେ, ଟିକେ ତଲକେ ଖସରେଇ ଆନବେ। ତଲକେ ଖସରେଇ ଆନଲା ପରେ ଇନ ଦେଖୁନ୍ ଆପଣଙ୍କର ଯେନ୍ ସିରିଆଲି ନମ୍ବର ରହିଛେ, ସିରିଆଲି ନମ୍ବର ଅଛି ଆପଣଙ୍କର ବୁଥ୍ ନମ୍ବର, ବୁଥ୍ ନମ୍ବର, ତାପରେ ଆପଣଙ୍କର ନାଁ, ଆପଣଙ୍କର ଯେନ୍ ଗାଁର ନାଁ ରହିଛେ ଇନ। ତାପରେ ଦେଖୁନ୍ ଡ୍ରାଫ୍ଟ ରୋଲ୍ 2024 ରହିଛେ, ଇନ ଆପଣଙ୍କର ଫାଇନାଲ୍ ରୋଲ୍ 2024 ରହିଛେ। ଇନ କାଁ କରବେ, ଆପଣଙ୍କର ଗାଁର ନାଁ ଆପଣ ଚେକ୍ କରବେ। ଇନ ଦେଖୁନ୍ 20ଟା ରେକର୍ଡ ରହିଛେ, ଆପଣ କାଁ କରବେ, 50 କରିଦେବେ, ଯେ ପାରେକେ 50ଟା ଗାଁର ଲିଷ୍ଟ ଆସିଯିବା। ଯେନ୍ଟାକି ଇ ଭିତରେ ଯଦି ଆପଣଙ୍କର ଗାଁର ଲିଷ୍ଟ ନିନ ବେଲେ ଆପଣ କାଁ କରବେ, ଟିକେ ତରାକେ ଖସରେଇ ଦେବେ, ନେକ୍ସଟ ନ କ୍ଲିକ୍ କରିଦେବେ। ନେକ୍ସଟ ନ କ୍ଲିକ୍ କରିଦେଲା ପରେ ଆଉ ଗୁଟେ ପେଜ୍ ଆପଣଙ୍କର ସାମ୍ନାରେ ଆସିଯିବା, ଯେନ୍ଟାକି ଆଉ 50ଟା ଗାଁର ଲିଷ୍ଟ ଆସିଯିବା। ଏନ୍ତା କରି କରି ଆପଣଙ୍କର ଗାଁ ଯେନ୍ଟା ଏ ସେଟା ଆପଣ ଇନ ଚେକ୍ କରବେ। ଚେକ୍ କରି ସାରଲା ପରେ ଧରିନଉନ୍ ଆପଣଙ୍କର ଉପରର ଗାଁ ଏ, ଧରିନଉନ୍ ଆପଣଙ୍କର ଇ ଉପରର ଗାଁ ଏ, ଇ 51 ନମ୍ବରରେ ଯେନ୍ ଗାଁ ରହିଛେ, ସେ ଗାଁ ଆପଣଙ୍କର ଗାଁ ଏ ଧରିନଉନ୍। ଇନୁ କାଁ କରବେ, ଆପଣମାନେ ଏନ୍ତା ତରାକେ ଖସରେଇ ଦେବେ। ଦେଖୁନ୍ ଦୁଇଟା ଏରୋ ରହିଛେ, ପହେଲା ଗୁଟେ ଏରୋ ରହିଛେ, ଆଉ ଗୁଟେ ଏରୋ ରହିଛେ। ଆପଣ କାଁ କରବେ, ଇ ଏରୋ ନ କ୍ଲିକ୍ କରିଦେବେ। ଇ ଯେନ୍ 2 ନମ୍ବର ରହିଛେ, ଫାଇନାଲ୍ ରୋଲ୍ 2024 ରହିଛେ, ସେନୁ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କରିଦେଲା ପରେ ଏନ୍ତା ଟିକେ ଆପଣଙ୍କର ବ୍ରାଉଜିଂ ନେବା, ଯେନ୍ଟାକି ଟିକେ ବ୍ରାଉଜିଂ ନେବା, କାଏଁଥିର୍ ଲାଗି ବେଲେ 5-7 MB ଥିସି, ସେଥିର୍ଲାଗି ଟିକେ ଟାଇମ୍ ନେବା। ଆପଣଙ୍କର ଇନ ଇ ବ୍ରାଉଜିଂ ଯେନ୍ ଘୁରୁଛେ, ଇଟା ବନ୍ଦ ହେଇଗଲେ ସେଟା ଅଟୋମେଟିକଲି ସିଆଡ଼େ ଡାଉନଲୋଡ୍ ହେଇଯାଇଥିବା, ଯେନ୍ଟାକି ଆପଣଙ୍କୁ ମୁଇଁ ଦେଖେଇଦେମି। ଦେଖୁନ୍, ଇଟା ଏନ୍ତା ଟିକେ ଘୁରବା, ଆପଣଙ୍କୁ ଟିକେ ୱେଟିଂ କରବାର୍କେ ପଡ଼ବା। ଟିକେ ୱେଟିଂ କରବେ। ୱେଟିଂ କଲା ପରେ ଆପଣଙ୍କରଟା ଇଟା ଡାଉନଲୋଡ୍ ହେଇଯିବା। ଦେଖୁନ୍, ଟିକେ ୱେଟିଂ କଲା ପରେ ଏନ୍ତା ଆପଣଙ୍କର ଯେନ୍ କିଞ୍ଜିରୁଥିଲା ସେ ବଲ୍ ପଲେଇଗଲା। ପଲେଇ ଗଲା ପରେ ଦେଖୁନ୍, ଇଟା ଆପଣଙ୍କର ଡାଉନଲୋଡ୍ ହେଇଗଲା। ତଲକେ ଉତରେଇ ଆନବେ, ଯେନ୍ ଡାଉନଲୋଡ୍ ହେଇଛେ ସେଟାକେ ଆପଣ ଓପନ୍ କରିଦେବେ। ଓପନ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଏନ୍ତା PDF ଟେ ଓପନ୍ ହେଇଯିବା। ଦେଖୁନ୍, ମୁଇଁ PDF କେ ଓପନ୍ କରିଦେଲି। ଓପନ୍ କରିଦେଲା ପରେ ଟିକେ ଆପଣଙ୍କର ପ୍ରୋସେସିଂ ନଉଛେ। ପ୍ରୋସେସିଂ ନେଲା ପରେ ଦେଖୁନ୍, ପୁରା PDF ଆପଣଙ୍କରଟା ପଲେଇ ଆଏଲା। ଇନ ଦେଖୁନ୍, ଆପଣଙ୍କର ଗାଁର ଡିଟେଲ୍ ରହିଛେ, କେନ୍ ଡିଷ୍ଟ୍ରିକ୍ଟ ଏ, କେନ୍ ଥାନା ଏ, କେନ୍ ତାକର ଡାକଘର ଅଛେ, ପଞ୍ଚାୟତ କାଣା, ସବ୍ ଡିଭିଜନ କାଣା, ପିନ୍ ନମ୍ବର କାଣା, ସବୁ କିଛି ଇନ ଆପଣଙ୍କର ଦେଖିପାରବେ। ତାପରେ ଦେଖୁନ୍, ଇନ ମେନ୍ ଜିନିଷ୍ ରହିଛେ ଆପଣଙ୍କର। ମେନ୍ ଜିନିଷ୍ କାଣା? ଆପଣଙ୍କର କ୍ରମିକ ନମ୍ବର କେତେ ରହିଛେ, ଆପଣଙ୍କର ଗାଁର କେତେ ମେଲ୍ ରହିଛନ୍, କେତେ ଫିମେଲ୍ ରହିଛନ୍, ତାପରେ ଆପଣଙ୍କର ତୃତୀୟ ଲିଙ୍ଗ କେତେ ରହିଛନ୍, ଆପଣଙ୍କର ସମୁଦାୟ କେତେ ରହିଛନ୍, ସବୁ କିଛି ଇନ ଆପଣ ଚେକ୍ କରି କରି ଜାନିପାରବେ। ତାପରେ ଦେଖୁନ୍, ଆପଣଙ୍କର ଗାଁର ଫଟୋ ବି ଅଛେ, ଯେନ୍ଟାକି ବହୁତ ବଡ଼ ଖୁସିର ଖବର ଏ, ଭଲ୍ ଲାଗ୍ସି ନିଜର ଗାଁର ଫଟୋ ଦେଖିଦେଲେ। ଦେଖୁନ୍, ଆପଣଙ୍କର ମେପ୍ ବି ରହିଛେ ଇନ, ସବୁ କିଛି ଆପଣ ଇନ ଦେଖିଦେବେ, ଚେକ୍ କରିଦେବେ। ନିଜର ଗାଁର ସ୍କୁଲ ଟିକେ ଦେଖିଦେବେ, କେନ୍ଥିର୍ ଲାଗି ଆପଣ ଇ ସ୍କୁଲରେ ପଢ଼ିକରି ସବୁ କିଛି ଜାନୁଛନ୍। ଦେଖୁନ୍, କାଁ କରବେ, ଟିକେ ତଲକେ ଏନ୍ତା ଖସରେଇ ଦେବେ। ଖସରେଇ ଦେଲା ପରେ ଇନୁ ଦେଖୁନ୍, ଯେନ୍ ମାନଙ୍କରଟା ଡିଲିଟ୍ ହେଇଯାଇଛେ, ଯେନ୍ଟାକି ଯେନ୍ ମାନେ ଡେଥ୍ ହେଇଗଲେନ, କିମ୍ବା ଅଧିକାଂଶ ଲୋକ୍ କାଣା କରସନ୍, ଅଲଗା ଗାଁକେ ବି ଜଣେ ଜଣେ ନେଇଥିସନ୍, ଅଲଗା ଏରିଆନ ଯଦି ସେମାନେ ରହୁଥିବେ ବେଲେ ସେନ୍କେ ବି ନେଇଥିସନ୍, ସେଥିର୍ଲାଗି ସେମାନଙ୍କରଟା ଡିଲିଟ୍ କରାଯାଇଛେ। ଗୁଟେ ଜାଗାନ ଜଣେକର ଭୋଟ୍ ଫଟୋ ହେଇ ପାରସି, ସେଥିର୍ଲାଗି ଡିଲିଟ୍ କରାଯାଏସି। ଦେଖୁନ୍, ଇନ ଆପଣଙ୍କରଟା କେନ ଅଛେ ଯେ ଇନ ଆପଣ ଗୁଟେ ଗୁଟେ କରି ନୁରବେ। ଇନ ଦେଖୁନ୍, ଆପଣଙ୍କର ସମକରଟା ସିରିଆଲି ନମ୍ବର ଅଛେ, ତାପରେ ତାକର୍ ନାଁ ଅଛେ, ସବୁ କିଛି ଦେଖୁନ୍, ଏନ୍ତା ଆପଣମାନେ ଚେକ୍ କରବେ। ଚେକ୍ କଲା ପରେ ଦେଖୁନ୍, ପୁରା ତଲକେ ନେଇଯିବେ ଯେ ଆଉ ଗୁଟେ ଅପଡେଟ୍ ହୋଇଛେ, ଯେନ୍ଟାକି ନୂଆ ଲୋକରଟା। ଇନ ଆପଣମାନେ ନୂଆ ଲୋକରଟା ବି ଜାନିପାରବେ। ପହଲା ଅପଡେଟ୍ ଯେନ୍ ଥିଲା, ଇନ ଆପଣଙ୍କର ଲାଷ୍ଟ ବି ସେଟା ଦିଆହେଇଛେ। ନୂଆ ଯେନ୍ ପେଜ୍ ଥିସି, ନୂଆଟା ଲୋକରଟା, ଯେନ୍ ନୂଆ ନୂଆ ଭୋଟର ରହିଛନ୍ ପିଲାମାନେ, ସେମାନଙ୍କର କି ନୂଆ ନୂଆ ଭୁଆସେନ୍ ମାନେ ଯେନ୍ ଖଟିଏ ଥିସନ୍, ତାଙ୍କରଟା ମାନେ ଇ ଲାଷ୍ଟ ପେଜ୍ରେ ଥିସି। ଅଧିକାଂଶ ଇ ଲାଷ୍ଟ ପେଜ୍ରେ ଥିସି, ଯେନ୍ଟାକି ଆପଣ ଚେକ୍ କରିକି ଜାନିପାରବେ ଯେ ଆପଣଙ୍କର କେନ୍ କେନ୍ ଲୋକରଟା ନୂଆ ନୂଆଟା ଇଥର ଏଡ୍ ହେଇଛେ। ଠିକ୍ ଅଛେ, ଇ ପ୍ରୋସେସ୍ରେ ଆପଣମାନଙ୍କର ନାଁକେ ଆପଣ ଚେକ୍ କରୁନ୍। ଇଟା ଥିଲା ଆପଣଙ୍କର ଲାଗି ବହୁତ ବଡ଼ ଗୁଟେ ଅପଡେଟ୍। ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରବେ।